ତୁମେ ଦେଖବ କି ଆମର୍ ଦେଶରେ ବହୁତ ଭଗବାନର ପୂଜା ହେସି। ଅନେକ ଭଗବାନ ଅଛନ୍ ଯେନ୍ ମାନଙ୍କର ମନ୍ଦିର ଅଛେ, ଆଉ ସେମାନଙ୍କର ପୂଜା ବି ହେସି। କିନ୍ତୁ ଏନ୍ତା ଗୁଟେ ଭଗବାନ ଯେ କି ସବୁବେଲେ ସତ୍ କଥା କହେଲା, ଆଉ ଲୋକମାନଙ୍କୁ ଗୁଟେ ଭଲ୍ ଦିଶା ଦେଲା ୟା ଭଲ୍ ରାସ୍ତା ଦେଲା, ସେ ଭଗବାନର ପୂଜା ସାୟଦ୍ ଇ ଦେଶରେ ହେତ୍କି ନି ହୁଏ। ଆଉ ମୁଇଁ କହୁଛେଁ ଭଗବାନ ଗୌତମ ବୁଦ୍ଧର କଥା। ଭଗବାନ ଗୌତମ ବୁଦ୍ଧ ଗୁଟେ ଏନ୍ତା ଗୁଟେ ମଣିଷ ଥିଲେ ଯେ କି ନିଜେ କହୁଥିଲେ କି ମୁଇଁ ଗୁଟେ ମଣିଷ ଏ, ମୁଇଁ ଭଗବାନ ନୁହେଁସେ। ଆଉ ସେ ଗୌତମ ବୁଦ୍ଧକେ ଆଜି ଭଗବାନ ବନେଇଦେଲେ ଆଉ ପୂଜା ବି କରୁଛନ୍ ଅଲଗା ଜାଗାରେ। କିନ୍ତୁ ଗୌତମ ବୁଦ୍ଧର ଯେନ୍ ବିଚାର ଥିଲା ୟା ଗୌତମ ବୁଦ୍ଧର ଯେନ୍ ରାସ୍ତା ଥିଲା, ସେ ଗୌତମ ବୁଦ୍ଧର ରାସ୍ତାଟା ଆମର୍ ଦେଶରେ ଆଜି ନାଇନ, ଆମର୍ ଦେଶରେ ପୁରା ବିଲକୁଲ ଲିଭି ଯାଇଛେ। କିନ୍ତୁ ଆମର୍ ଦେଶରେ ଯିଏ ଜନମ ହେଇଥିଲା, ଆମର୍ ଦେଶର ସଂସ୍କୃତିରେ ଯେ ଯାହାର ତାର୍ ମାନେ ମାଇଣ୍ଡ ଡେଭଲପ ହେଲା ୟା ଯେ ଆମର୍ ଦେଶର ସଂସ୍କୃତିକେ ଆଗକେ ନେଲେ ଆର୍ ସମସ୍ତଙ୍କୁ ବୁଝାଲେ, କେନ୍ଟା ଭଲ୍, କେନ୍ଟା ଖରାପ, କେନ୍ଟା କରବ, କେନ୍ଟା ନି କରବ, ସବୁ ଜିନିଷ୍ ସେ ଶିଖାଲେ। କିନ୍ତୁ କିଛି ଲୋକର୍ ଲାଗି ଗୌତମ ବୁଦ୍ଧର ଯେନ୍ ବିଚାରଟା ମାଟିରେ ଦବେଇ ଦିଆହେଲା ଆର୍ ଇ ଦେଶରୁ ସେ ଚେର୍‌କେ ଉଖଡ଼େଇକିରି ଫିକି ଦିଆହେଲା। କିନ୍ତୁ ଇ ଦେଶରୁ ସିନା ସେ ଚେର୍ ଉଖଡ଼ିକିରି ପଲେଇଗଲା, କିନ୍ତୁ ଆଜି ଦେଶ ଦୁନିଆ ଦେଖୁଛେ କି ଗୌତମ ବୁଦ୍ଧ ବିଦେଶରେ ଯାଇକିରି କେତେ ମହାନ ହେଇଯାଇଛନ୍। ଆଉ ଦେଖବ ଏଛେନ୍ ତମେ Thailand, China, Japan, Indonesia, Vietnam, ଆମର୍ ଏସିଆରେ ଯେତ୍କି ବି ତାର୍ ମାନେ ଦେଶ୍ ଅଛେ, ସମସ୍ତେ ଗୌତମ ବୁଦ୍ଧକେ ବହୁତ ମାନସନ୍ ଆର୍ ଗୌତମ ବୁଦ୍ଧର ବିଚାରକେ ନେଇକିରି ଚାଲସନ୍। ଆରୁ ଆଜିକାଲି ତମେ ଦେଖିପାରୁଥିବ କି ସେ ଦେଶ୍ ମାନେ କେତେ ଡେଭଲପ୍ ଅଛେ ୟା ସେ ଦେଶ୍ ମାନେ କେତେ ତାର୍ ମାନେ ବଢ଼ିଆ ହିସାବରେ ସବୁ ଜିନିଷ୍‌କେ ମ୍ୟାନେଜ୍ କରୁଛନ୍ ଗୌତମ ବୁଦ୍ଧର କଥା ମାନିକିରି। କିନ୍ତୁ ଆମର୍ ଦେଶରେ ଗୌତମ ବୁଦ୍ଧ କାଁ ହେଲା ଯେ ଗୌତମ ବୁଦ୍ଧର ବିଚାରଟା ଦବେଇ ଦିଆହେଲା? ୟା ଆଜି ବି ଦେଖବ କି ଗୌତମ ବୁଦ୍ଧର ବିଚାରକେ ଲୋକମାନେ ହେତେ ଖୁଲିକିରି ଜାନବାର୍ ନି ତାଲି, ଆଉ ହେତ୍କି କିଛି ଗୌତମ ବୁଦ୍ଧ ବାବଦରେ ନି ଜାନବାର୍। ସମସ୍ତେ ଭାବୁଛନ୍ କି ଗୌତମ ବୁଦ୍ଧ ଗୁଟେ ଭଗବାନ ଥିଲେ ଆର୍ ଗୌତମ ବୁଦ୍ଧ ହିନ୍ଦୁ ସଂସ୍କୃତି ହିସାବରେ ଭଗବାନ ବିଷ୍ଣୁର ଗୁଟେ ଅବତାର ଥିଲା। ନାଇଁ ମୋର୍ ଭାଇ, ଭଗବାନ ବୁଦ୍ଧ କେନ୍ ଭଗବାନର ଅବତାର ନି ଥାଇ, ୟା ଭଗବାନ ବୁଦ୍ଧ ଗୁଟେ ଭଗବାନ ନୁହେଁସେ। ଭଗବାନ ବୁଦ୍ଧ ଖୁଦ୍ ନିଜେ କହିଛନ୍ କି ମୁଇଁ ଗୁଟେ ମଣିଷ ଏ, ଆଉ ମୁଇଁ ଗୁଟେ ଭଗବାନ ନାଇସେ, ଆର୍ ଭବିଷ୍ୟତରେ ବି ମୋର୍ ପୂଜା ନି କରବ ବୋଲି ଗୌତମ ବୁଦ୍ଧ କହିଥିଲେ। କିନ୍ତୁ ଲୋକମାନେ ଆଜି ତାହାକେ ଭଗବାନ ମନେଇ ଦେଇଛନ୍। ଆଉ ଖାସ୍ କରିକିରି ମୁଇଁ ଇଟା କହେବାକେ ଯେ ଆମର୍ ଦେଶରେ କାଁ ହେଲା ଯେ ଗୌତମ ବୁଦ୍ଧର ବିଚାର ୟା ଗୌତମ ବୁଦ୍ଧକେ ମିଟେଇ ଦିଆହେଲା, ଆର୍ ଅଲଗା ଦେଶମାନେ ସେ ଗୌତମ ବୁଦ୍ଧକେ ଆପଣେଇ କରି ବହୁତ ଆଗକେ ପଲାଲେ, ତାକର୍ ବିଚାରକେ ସେମାନେ ତାର୍ ମାନେ ଗଲେ ଲଗେଇ ନେଲେ, ୟାର୍ ମାନେ